ଖୁସି ଅଛ ତ? ଦେଖ, ଆଜି ତମକୁ ଇଟା ଗୁଟେ ବଢ଼ିଆ ବିଷୟଟେ ପଢ଼ାମା, ହେଲା। ଇଟା ଆମେ ଆଜି ପଢ଼ମା କାଣା ନା ଜଳ କେନ୍ତା କରିକି ଦୂଷିତ ହଉଛି, ହେଲା। ଏ ଦୂଷିତ ଜଳକୁ ଆମେ ବ୍ୟବହାର କଲେ ଆମର କାଣା କାଣା ଅସୁବିଧା ହବା, ଇ ଦୂଷିତ ଜଳକୁ କେନ୍ତା କରିକିରି ଆମେ ହଉଛି ତାକୁ ବିଶୁଦ୍ଧ କର୍ମା, ହେଲା। ଏଇଟାକେ ଆଜି ଆମେ ପଢ଼ବାର ଅଛି, ହେଲା। ତମକୁ ମୁଇଁ ଇଟା ମାଧ୍ୟମରେ ତମକୁ ପଢ଼ାମି, ତମେ ଦେଖବ ଆର୍ ତମକୁ ଲାଷ୍ଟରେ ମୁଁ କଣ କରିମି, କେତେଟା ପ୍ରଶ୍ନ ପଚାରିମି, ସେଟା ତମେ ଆନ୍ସର ମତେ ଦବ, ହେଲା। ଠିଆ ଉଠ ସବୁ। ଏଟା ଦେଖ, ସମସ୍ତେ ଠିଆ କର, କିଏ ପାଟିତୁଣ୍ଡ ନାଇଁ କର। ଆମେ ଏଇ ମେସିନରେ, ଏଟା ଗୁଟେ ମେସିନଟେ, ହେଲା। ଏଥିରେ କାଣା କାଣା ହଉଛି, ତମେମାନେ ଭଲ କରିକି ଧ୍ୟାନ ଦେଇକିରି ଦେଖ, ହେଲା। ଆମେ ଦେଖମା ଆମର ପ୍ରଥମେ ଜଳ କେନ୍ତା କରିକି ଦୂଷିତ ହଉଛି, କେନ୍ କେନ୍ କାରଣ ପାଇଁ ଜଳ ଦୂଷିତ ହଉଛି, ସେଟାକୁ ଆମେ ବୁଝମା। ଦେଖ, ଆମର ଇଟା କାଣା ଦେଖୁଛ? ଏଟା ଚାଷ ଜମି, ନାଇଁ କେଁ? ଏ ଚାଷ ଜମିରେ କାଣା କାଣା ସବୁ କରନ୍ତି କୁହ? ଯେତେବେଳେ କପା ହବା ଲାଗି କୃଷକ ବା ଚାଷୀ କାଣା କାଣା ଦେସି ଏଟାର? ସାର ଦଉଛି, ଆଉ କାଣା ଦଉଛି? ଖତ ଦଉଛି, ଆଉ କାଣା ଦଉଛି? ବିଷ ବି ଦଉଛି। ଏଟା ଯେତେବେଳେ ଦଉଛି, ସେଟା ପାନିରେ ମିଶୁଛି କି ନାଇଁ? ପାନିରେ ମିଶୁଛି। ପାନିରେ ମିଶିଲା ପରେ ସେ କଣ ହଉଛି? ଯେତେବେଳେ ବର୍ଷା ହଉଛି, ସେଇ ମଇଳା ଜଳ ସବୁ ପାଣି ସବୁ ବ୍ୟବହାର କରାଯାଏ, ମତେ କୁହ ତ। ବେଲା ବାସନ ଆମେ ଖୁରିକିନା ମାଜୁଛନ୍, ଆଉ କାଣା କରୁଛନ୍? ହଁ, ଖାଇବା ବାସନ ଧୋଉଛନ୍, ଆଉ କାଣା କରୁଛନ୍? ହଁ, କପଡ଼ା ସଫା କରୁଛନ୍, ଆଉ କାଣା କରୁଛନ୍? ଗାଧଉଛନ୍, ହେଲା। ଇଟା ଯେନ୍ ଆମେ ଖୁରିକିନା ମାଜଲା ବେଳେ ଆମେ କାଣା କରୁଛୁଁ? ଆମର ଘରେ ହଉଛି ସେ ସାବୁନ ନହେଲେ ଡିଟରଜେଣ୍ଟ ବ୍ୟବହାର କରୁଛୁଁ, ନହେଲେ ସେ ଅଙ୍ଗରା କାଠ ଯେନ ପୁଡ଼ି ଯାଉଛି, ସେ ଅଙ୍ଗରାକେ ଆମେ ବ୍ୟବହାର କରୁଛୁ କି ନାଇଁ? ସେଟା ମଇଳା କି ଭଲଟା? ମଇଳା। ତାହେଲେ ସେ ମଇଳା ଯେତେବେଳେ କଣ କରୁଛି, ପାନିରେ ମିଶୁଛି କି ନାଇଁ? ସେଇ ପାଣି ଯେତେବେଳେ ଯାଇକିରି ଆମର ସେ ଜଳାଶୟରେ ମିଶୁଛି, ସେ ପାଣିକେ ବି ମଇଳା କରୁଛି। ଆଉ ଗୁଟେ କାଣା ଦେଖ, ଘରେ ତମର ସବୁ ପାଇଖାନା ମାନେ ଥିବ, ପାଇଖାନା ମାନେ ଅଛେ କି ନାଇଁ? ସେ ପାଇଖାନାରେ ଯେନ୍ ମଇଳା ପାଣି, ହେଲା, ଏଟା ବି ଆମର ମାଟି ଭିତରକେ ବି ଚୁଇ ଯାଉଛି, ହେଲା। ସେ ମଇଳା ପାଣି ବି ଆସିକିରି ମିଶୁଛି, ବୁଝିହେଲା? ହଉ, ଏଟା କାଣା ଦେଖୁଛ? ଏଟା ହେଲା ଫ୍ୟାକ୍ଟ୍ରି। ଏ ଫ୍ୟାକ୍ଟ୍ରିରେ ବି ପାଣି ଦରକାର ହଉଛି କି ନାଇଁ ହୁଏ? ହଁ ବା। ତାହେଲେ ଇ ଯେନ୍ ଫ୍ୟାକ୍ଟ୍ରିରେ ଆମର ହଉଛି ଯେନ୍ ପାଣି ବ୍ୟବହାର ହଉଛି, ସେ ପାଣି ମଇଳା ହଉଥିବା କି ଭଲ ଥିବା? ମଇଳା ହଉଥିବା। ସେ ମଇଳା ପାଣି କାଣା ହଉଛି? ଏ ଦେଖ, ପାଇପ୍ ଲାଗିଛି କି ନାଇଁ? ହେଲା, ଇଟା ହେଲା ହଉଛି ଘରର ପାଇପ୍, ଆମର ଘରର ପାଇପ୍। ଆମେ ସବୁ ଦେଖିବା ଘରର ପାଇପ୍ ମାନେ ବାଥରୁମର ପାଣି ଆର ରୋଷେଇ ଘରର ପାଣି ମାନେ ଆମର ସବୁ ଡ୍ରେନକେ ଛଡା ହଉଛି କି ନାଇଁ ମଇଳା ପାଣି? ଏଟା ହେଲା କାଣା? ସେ ଫ୍ୟାକ୍ଟ୍ରିର ପାଇପ୍। ସେ ଫ୍ୟାକ୍ଟ୍ରିର ଯେନ୍ ପାଣି ବ୍ୟବହାର ହଉଛି, ସେ ମଇଳା ପାଣିକେ ଇ ପାଇପ୍ ଦେଇକି ସେ ବି ଡ୍ରେନକେ ଛାଡୁଛି। ଆମେ ଦେଖମା କେନ୍ତା କରି ମଇଳା ପାଣି ବାହାରୁଛି କି କେନ୍ତା କରି ସେଟା ଦେଖମା। ତାହେଲେ ଇ ଫ୍ୟାକ୍ଟ୍ରିର ଯେନ୍ ପାଣି ସେ ବ୍ୟବହାର କଲା, ଯେନ୍ ମଇଳା ହେଲା, ସେ ମଇଳା ପାଣିକେ କାଣା କରୁଛି? ଆମର ଏଇ ଜଳାଶୟକେ ଛାଡୁଛି, ସେଟା ମଇଳା ହଉଛି ସେ ପାଣି। ତାପରେ ଦେଖ, ଇଟା କାଣା ଦେଖୁଛ? ଇଟା କାଣା? ଜଙ୍ଗଲ। ଇ ଜଙ୍ଗଲରେ କାଣା ହେସି? ଜଙ୍ଗଲରେ ଗଛ ପତ୍ର ଦେଖିବ, ଖରା ଦିନେ ଆମର ଯେତେବେଳେ ସବୁ ପତ୍ର ମାନେ ପତ୍ର ଝଡା ଦଉଛି, ସେ ପତ୍ର ମାନେ ତଳେ ପଡୁଛି କି ନାଇଁ? ପତ୍ର ମାନେ ଯେତେବେଳେ ତଳେ ପଡୁଛି, ବର୍ଷା ହେଲେ ସେ କାଣା ହେସି? କୁହି ଯାଏସି, ହେଲା, ପଚି ଯାଉଛି, କୁହି ଯାଏସି, ହେଲା। ସେ ପତ୍ର ଯେତେବେଳେ କୁହି ଯାଉଛି, ଫେର ଯେତେବେଳେ ଆମର କାଣା ହବା, ବର୍ଷା ଯେତେବେଳେ ହବା, ହେଲା, ସେ କୁହା ପାଣି କେନେ ଆସି ମିଶବା? ଏ ଜଳାଶୟରେ ବା ବନ୍ଧରେ ମିଶୁଛି। ମିଶିଲା ମାନେ ସେଟା ବି ମଇଳା ହଉଛି। ଆଉ ବି ତମେ ଦେଖିଥିବ, ଦେଖୁଛ, ଏ ବନ୍ଧରେ କାଣା ହଉଛି? ଆମର ଖୁରିକିନା ମାଜୁଛୁ ବନ୍ଧରେ ଯାଇକିରି। କପଡ଼ା ଲତା ଆମର ମା ମାନେ ଯେତେ କାଣା କରୁଛନ୍ତି, କପଡ଼ା ଲତା ସଫା କଲା ବେଳେ ସେନେ କରୁଛୁ। ଆଉ ଦେଖ, ଘରର ଆମର ମେଣ୍ଢା ଛେଳି ହେଲା, ବଳଦ ହେଲା, ସେନେ ବି ନେଇକିରି ଗାଧା ଗୁଧି କରୁଛନ୍ କି ନାଇଁ? କରୁଛନ୍। ଆଗରୁ ଆମର କଣ ହେଲା, ବନ୍ଧରେ ବି ଆମର ଯେନ୍ ସେ ନଳିତା ଗଛ ନେଇକି ଝୋଟ ଯେନ୍ କରାହଉଛି, ସେଟାକେ ନେଇକି ସେ ପୁଖରୀରେ ମାନେ ସେଟାକେ କୁହଉଥିଲେ, କୁହେଇକିରି ସେନୁ ହଉଛି ଝୋଟ ମାନେ ବାହାର କରାହଉଥିଲା, ହେଲା। ଆର୍ ବନ୍ଧରେ ଦେଖିବ, ଯେନ୍ତା କେନ୍ତା ଗୋରୁ ଗାଈ ମରିଗଲେ, ଏ କଲେ, ନଦୀରେ ହେଟା ମାନେ ସବୁ ମାନେ ଭସେଇ ଦେଇଛନ୍, ଭସେଇ ଦଉଛନ୍ତି କି ନାଇଁ? ସେଟା ହେଲେ ସେଟା ବି ଆର୍ ସେ ପାଣିକେ ହଉଛି କାଣା କରୁଛି? ମଇଳା କରୁଛି। ବୁଝିହେଲା? ଆଉ ଏଟା ଯେନ୍ ଆମେ ଦେଖୁଛୁନି ଜଙ୍ଗଲ, ଜଙ୍ଗଲ ତମକୁ କହିନି ପତର ମାନେ ହଉଛି, କାଣା ହଉଛି? ଶୁଖା ପତର ମାନେ ତଳେ ପଡୁଛି, ହେଲା। ପଡଲା ପରେ ସେନେ କାଣା ହଉଛି? ପୁଣି ତଳେ ପଡିକି ସେଟା କୁହୁଛି ପତର ମାନେ। ପଡଲା ପରେ ପୁଣି ବର୍ଷା ହେଲା ବେଲେ ସେଇ ପାଣିକେ ହଉଛି, କାଣା ହଉଛି? ସେ ପାଣି ଧୋଇ ଧୋଇ ଯାଇକି ଆମର ଜଳାଶୟରେ ମିଶୁଛି, ହେଲା। ମିଶିଲା ପରେ ସେଟା ହଉଛି ମଇଳା ହଉଛି, ହେଲା। ଦେଖ, ଆମର ଏଇ ଯୋଉ ଘର ଆର୍ ଫ୍ୟାକ୍ଟ୍ରିରୁ ପାଣି କେନ୍ତା କରିକି ବାହାରୁଛି, ସଫା ପାଣି ବାହାରୁଛି କି ମଇଳା ପାଣି ବାହାରୁଛି କେନ୍ତା କରିକି, ଏଟା ଭଲ କରି ଦେଖୁନ୍। ଏଟା ମୁଁ କହିଛି, ଏଟା ହେଲା ଆମର ଘରର ଆମର ପାଇପ୍, ହେଲା, ଆମର ବାଥରୁମରେ ହେଲା କି ଆମର ରୋଷେଇ ଘର ହେଲା ପାଇପ୍, ଏଟା ହେଲା ଆମର ଫ୍ୟାକ୍ଟ୍ରିର ପାଇପ୍। ଏଟା ଭଲ କରିକି ଦେଖ, ଇଏ କେନ୍ତା କରିକି ଇଏ ପାଇପରୁ ଆମର କେନ୍ତା ପାଣି ହଉଛି ବାହାରୁଛି, ହେଲା। ଭଲ ପାଣି କି ମଇଳା ପାଣି ଦେଖମା। ଦେଖଲ କେଁ? ହେଲା, ଏଟା କାଁ ପାଣି ବାହାରୁଛି? ଭଲଟା କେଁ? ମଇଳା ପାଣି ବାହାରୁଛି, ନାଇଁ କେଁ? ଇ ମଇଳା ପାଣି ଯେନ୍ ବାହାରୁଛି, ଇଟା ହଉଛି ଆମେ ବ୍ୟବହାର କରିପାରମା କି ନାଇଁ ପାରୁ? ଇ ମଇଳା ପାଣି ଯେନ୍ ବାହାରୁଛି, କେନେ ମିଶୁଛି ଏଟା? ଜଳାଶୟରେ ମିଶୁଛି କି ନାଇଁ? ହେଲା, ହଁ, ଏଟା ହଉଛି। ତେଣୁ ଇ ତାପରେ ଦେଖମା, ଇ ମଇଳା ପାଣି ଆମେ ଜାନଲେ କେନ୍ କେନ୍ ଉପାୟରେ ଆମର ହଉଛି ପାଣି ଦୂଷିତ ହଉଛି, ଦେଖଲେ କି ନାଇଁ? ଇହାଦେ ଜାନମା, ଇ ମଇଳା ପାଣିକେ ଆମେ ବ୍ୟବହାର କଲେ, ପାଟି ନାଇଁ କର, ମଇଳା ପାଣିକେ ବ୍ୟବହାର କଲେ କାଣା କାଣା ଆମର ଅସୁବିଧା ହବା? ଆମେ ଯଦି ମଇଳା ପାଣିରେ ଗାଧାମା, ଆମର କାଣା ହବା? ଖୁଜୁଲି ହବା, କାଛୁ କୁଣ୍ଡିଆ ହବା, ଚର୍ମ ରୋଗ, ବିଭିନ୍ନ ପ୍ରକାର ଚର୍ମ ରୋଗ ହବା। ବୁଝିହେଲା କି ନାଇଁ? ଆଉ କାଣା ହବା? ମଇଳା ପାଣିକେ ପିଇଲେ ଝାଡ଼ା ବାନ୍ତି ରୋଗ ହବା, ହେଲା। ଆଉ କାଣା ହବା? ଜଣ୍ଡିସ ହବା, ଜଣ୍ଡିସ, ଆଖି ମାନେ ହଳଦିଆ ପଡ଼ିଯିବା, ଦେହ ହାତ ହଳଦିଆ ପଡ଼ିଯିବା, ହେଲା। ଆଉ କାଣା ହବା? ଟାଇଫଏଡ, ହେଲା, ଟାଇଫଏଡ ବା ଆନ୍ତ୍ରିକ ଜ୍ୱର କୁହାହଉଛି, ସେଟା ବି ମଇଳା ପାଣିକି ବ୍ୟବହାର କଲେ ବି ହଉଛି। ଇ ମଇଳା ପାଣିରେ ବିଭିନ୍ନ ପ୍ରକାର ସବୁ ଆମର ଦେଖ, ଇଟା ମାନେ ସବୁ ରୋଗ ଜୀବାଣୁ ମାନେ ସବୁ ଭାସୁଛନ୍, ହେଲା। ତେଣୁ ସେ ମଇଳା ପାଣିକି ଯଦି ଆମେ ବ୍ୟବହାର କରିବା ବୋଲେ ଆମର ହଉଛି ବହୁତ ପ୍ରକାରର ରୋଗ ବୈରାଗ ହବା। ଆଉ ଯେନ୍ ଜଳାଶୟରେ ଯେନ୍ ମାଛ ହେଲା, କଙ୍କଡ଼ା ହେଲା, ସାପ ହେଲା, ବେଙ୍ଗ ହେଲା, ଏମାନେ ବାସ କରୁଛନ୍ତି କି ନାଇଁ? ଯଦି ମଇଳା ପାଣିରେ ବସିବେ ବୋଲେ ସେମାନେ ବି କାଣା ହେବେ? ମରିଯିବେ। ବୁଝିହେଲା? ପାଣି ଆମର କେନ୍ତା କରିକି ଦୂଷିତ ହଉଛି, ଆର୍ ଇ ମଇଳା ପାଣିକେ ବ୍ୟବହାର କଲେ ଆମର କାଣା ଅସୁବିଧା ହେଲା ଆମେ ଜାନଲେ। ଇହାଦେ ଜାନମା ଇ ପାଣିକେ କେନ୍ତା କରିକି ଆମେ ବିଶୋଧନ କରମା। ତାହେଲେ ଏଇ ପାଣିକେ ବିଶୋଧନ କରିବା ଲାଗି ଆମର ଦେଖିବ ସରକାରଙ୍କ ତରଫରୁ କଣ କରାହଉଛି। ଦେଖିବ, ବନ୍ୟା ହେଲେ କି କାଣା ହେଲେ ଆମେ ସବୁ ପାଣିରେ ବ୍ଲିଚିଂ ପାଉଡର ପକା ହଉଛି କି ନାଇଁ? ସେଟା ବ୍ଲିଚିଂ ପାଉଡର ଦିଆହେଲେ ପାଣି ବି ଆମର ବିଶୋଧନ ହେଇପାରବା, ଶୁଦ୍ଧ ପାଣି ଆମେ ପାଇପାରମା। ଆଉ ଗୋଟେ ପାଣି ପିଇଲା ବେଳେ ସେଥିରେ ଦେଖିବ ଆମର କ୍ଲୋରିନ ଟ୍ୟାବଲେଟ ମିଶା ହଉଛି, କ୍ଲୋରିନ ବଟିକା, ହେଲା। ହେନେ ସେ କ୍ଲୋରିନ ହଉଛି ମିଶା ହଉଛି, ମିଶା ହେଲେ ସେ ପାଣିରେ ଯେନ୍ ସବୁ ରୋଗ ଜୀବାଣୁ ଥିବେ ସେଟା ମାନେ ମରିଯିବେ। ସେ ପାଣି ଯଦି ଆମେ ବ୍ୟବହାର କରମା ବୋଲେ ସେଟାର କିଛି ନାଇଁ ହୁଏ। ଇହାଦେ ଦେଖିବ, ପାଣିକୁ ବିଶୋଧନ କରିବା ଲାଗି ଆମର ସବୁ ଘରେ ଘରେ ସବୁ ଆକୁଆ ଗାର୍ଡ ଲଗା ହଉଛି କି ନାଇଁ? ଦେଖିବେ, କାନ୍ଥରେ ଆକୁଆ ଗାର୍ଡ ଲଗା ହେଇଥିବା, ସେ ଆକୁଆ ଗାର୍ଡରୁ ଆମେ କଣ ବିଶୁଦ୍ଧ ପାଣି ଆମେ ପାଇପାରିବା। ତା ଭିତରେ ଆମର ସବୁ ରୋଗ ଜୀବାଣୁ ସେଟା ହଉଛି ମରିଯିବେ। ପାଣିରେ ଯେନ୍ ସବୁ ଆମର ଫ୍ଲୋରାଇଡ ରହୁଛି, ଅଲଗା ଯେନ୍ ସବୁ କ୍ଷତିକାରକ ପଦାର୍ଥ ମାନେ ରହୁଛି, ସେଟା ମାନେ ବି କଣ ହବା? ବାହାରି ଯିବା। ବୁଝିହେଲା? ତେଣୁ ସେଟାକୁ ବିଶୁଦ୍ଧ ପାଣି କୁହାହେସି। ସେଟା ଆମେ ପିଇଲା ମାନେ ଆମର ହଉଛି ଶରୀର ଠିକ ରହିବା। ବୁଝିହେଲା? କେନ୍ତା କରିକି ଜଳ ହଉଛି ଦୂଷିତ ହେଲା, ହେଲା, ଦୂଷିତ ଜଳକୁ ବ୍ୟବହାର କଲେ କାଣା କାଣା ଆମର ଅସୁବିଧା ହେଲା ଆମେ ଜାନଲେ, ପାଣିକି କେନ୍ତା କରି ବିଶୋଧନ କରାଯିବା ଆମେ ଜାନଲେ। ବୁଝିହେଲା? ଇହାଦେ ମୁଇଁ ଜଣେ ଜଣେ କରିକି ପଚାରିବି, ମତେ ଗୋଟେ ଗୋଟେ କରି କହିବ, ହେଲା। ତମେ ଯୋଉ ଚିତ୍ର ଦେଖିଲ, ବୁଝିପାରିଲ କି ନାଇଁ? ସବୁ ବୁଝିପାରିଲ? ମାନେ ଜଳ କେନ୍ତା କରି ଦୂଷିତ ହେଲା ମତେ ଗୋଟେ କହିଲ ତ ରଞ୍ଜିତା, କାଏଁଥି ଲାଗି ଜଳ ଦୂଷିତ ହଉଛି କହ। ମଇଳା ପାଣି କେନୁ ବାହାରୁଛି? ମଇଳା ପାଣି, ଜୋରେ କୁହ। ହଁ, ଘରରୁ ଫ୍ୟାକ୍ଟ୍ରିରୁ ବାହାରିଲା ମଇଳା ପାଣି, ହେଲା। ଆଉ କାଏଁଥି ଲାଗି ହଉଛି ଦୀପକ? ଜୀବମାନେ ମରିଗଲେ ଏଠି ଫିକି ଦେସନ୍। ହଁ, ଜୀବମାନେ ମରିଗଲେ ଫିକି ଦଉଛନ୍। ଆଉ କାଣା ହଉଛି ମନାବତୀ କହ। ହଁ, କପଡ଼ା ଲତା କାଚୁଛନ୍। ଆଉ କାଣା ପରମେଶ୍ୱର? ହଁ, ଗାଈ ମାନଙ୍କୁ, ମେଣ୍ଢା ଛେଳି ମାନଙ୍କୁ ଧୋଉଛନ୍। ହେଲା, ଜାନଲ? କାରଣ ଆମର ଯୋଉ ବିଶୋଧନ କରାହଉଛି, ସେଥିରେ କାଣା ପାଉଡର ମିଶୁଛି ମୁଁ କହିଥିନି? କାଣା ପାଉଡର? କାଣା ପାଉଡର? Bleaching powder. ହେଲା? ଆଉ କାଣା? ଏଣୁ ତମେ ମାନେ କାଣା କରବ? ଆମର ଜଳ କେନ୍ତା କରିକି ଦୂଷିତ ନେଇ ହବ, ସେଥିପାଇଁ ଧ୍ୟାନ ଦବ। ହେଲା? ଜଳରେ ଆମର ସେ ଜରି, ପ୍ଲାଷ୍ଟିକ ଜରି କିମ୍ବା କାଠି କୁଟା, ମଇଳା ଜିନିଷ ଜଳଥି ନେଇ ଫିକବ। ବୁଝିହେଲା? ଜଳ ଯଦି ବିଶୋଧନ, ଯଦି ଦୂଷିତ ହେଲା ବୋଲେ ସମସ୍ତେ ହଉଛି କଣ କରମା? ସମସ୍ତେ ପଡ଼ିକି ମରମା। ତେଣୁ ଜଳ ଯେନ୍ତା କରି ଦୂଷିତ ନ ହବ, ସେଥିପ୍ରତି ଆମେ ସମସ୍ତେ କଣ କରିବା? ଯତ୍ନବାନ ହବା। ଏଟା ଭଲ ଲାଗିଲା କେ? ସବୁ ବୁଝିପାରିଲ? ବୁଝିହେଲା ତ? ତାହେଲେ।